ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଚା କପେ କପେ ସାଙ୍ଗେ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ତ ଆଜି ଆସିଥିଲେ ମୋର୍ ପରୀର ସାଙ୍ଗର ମା'ଟେ, ଆଉ ସେ ବି ମୋର୍ ବାଗିର୍ ପୁରା ଟି ଲଭର୍। ତ ତାଙ୍କର୍ ସାଙ୍ଗେ ଏଟା, ଇ ଚାଟା ତାଙ୍କର୍ ସାଙ୍ଗେ ଆମେ ପିଇଥିଲୁ, ଆଉ ଚାଲିଥିଲା ଆମର୍ ସୁଖ୍ ଦୁଃଖ୍ କଥାବାର୍ତ୍ତା, ଆଉ ସାଙ୍ଗ ସାଙ୍ଗ ଭେଟ୍ ପଡ଼ଲେ ତ ଚାଲସି ନ ଏକା। ତ ଇନେ ଚା କପେ କପେ ଧରିକିରି ଚାଲିଥିଲା ଆମର୍ ଗପସପ। ତାଙ୍କୁ ମୁଇଁ ଭେଟାମି ଆପଣମାନଙ୍କୁ ବ୍ଲଗ୍‌ରେ ଏକା। ଆଉ ଏନେ ଦେଖୁନ୍, ଆଉ ଆଜିର 2 ଦିନର ବ୍ଲଗ୍ ମୁଇଁ ଦେଇଛେଁ, ଆଉ ଏଥିରେ ମୋର୍ ବାର୍ଥଡେର ବି ଛୋଟେ ଭିଡ଼ିଓ ଏକା ଅଛେ, ଆଉ ବେଶୀ ଲଙ୍ଗ୍ ନାଇଁନ ଭିଡ଼ିଓ, ସର୍ଟ ଏକା ଅଛେ। ତ କଣ୍ଟିନ୍ୟୁ କରୁନ୍, କିଏ କିଏ ଅଛନ୍ ବ୍ଲଗ୍‌ରେ, କାଣା ଆଉ କାଣା କାଣା ଅଛେ ଆଜିର ବ୍ଲଗ୍‌ରେ, ସେଟା ଦେଖିଲେ ଜାନିପାରବେ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା। ତ ଏଇଟା ଥିଲା ସକାଳ ଟାଇମ୍, ଆଉ ଏଇଟା ବାହାରି ପଡ଼ଲେନ ବାହାରକେ। ଆଉ ମହାରାଜ ସକାଳ ପାଇଲେ ଘରେ ନାଇଁ ରହୁନ୍, ବାହାର ଆଡ଼ୁ ନିହାତି ଦି ଭାଉଁର ବୁଲିକିରି ଆସବେ ସବୁଦିନ ଏକା। ଆଉ କେନ୍ତା ବଢ଼ିଆ ଲାଗୁଛେ ବାହାରେ ଦେଖୁନ୍। ଆଉ ଏ ଦେଖୁନ୍ ମୋର୍ ଫ୍ରେଣ୍ଡ, ମୁଇଁ ଯେନ୍ କହୁଥିଲି ପରୀର ସାଙ୍ଗର ମା, ତ ମୋର୍ ବି ବେଷ୍ଟ ଫ୍ରେଣ୍ଡ ହେଇଗଲେନ ପୁରା। ଆଉ ଏଇଟା ଆସିଥିଲେ, ତ ସେ ଚାଟା ଯେନ୍ ମୁଇଁ ଭିଡ଼ିଓ ଦେଖାଲି, ତାଙ୍କର୍ ସାଙ୍ଗେ ଆମେ ଏଇଟା ଚା ପିଇକିରି କଥାବାର୍ତ୍ତା ଟିକେ ଚାଲିଥିଲା। ଆଉ ଏଇନେ ଏଇଟା ଦେଖୁନ୍ ଆସିଛନ୍ ମାଇଁ। ଆଉ ମାଇଁ କେତେ ପ୍ରକାର ଖାଇବାଟା ନେଇକିରି ଆସିଛନ୍ ଯେ ନାଇଁ କହୁନ। ଆଉ ଭୋକ୍ ବି ଲାଗିଥିଲାନ, ପରୀ ବି ଆସଲାନ ସ୍କୁଲରୁ ଇଟା। ଆଉ ଆମେ ଦୁଇ ମା ଛୁଆ ପୁରା ଲାଗି ପଡ଼ଲୁ ଖାଇବାର୍ ଥିରେ। ଆଉ ଦେଖିକରି ତ ଏକା ମନ୍ ଲାଗିଗଲା ଖାଇବାର୍ ଲାଗି। ଇଆଡ଼େ ଭୋକ୍ ବି କରିଥିଲାନ, ତ ଇନେ ଚାଲଲା ଆମର୍ ଖାନା ପିନା। ଆଉ ଫ୍ରେଣ୍ଡସ୍, ଇଟା ଥିଲା ମୋର୍ ବାର୍ଥଡେ ଦିନର୍ ଭିଡ଼ିଓ। ତ ଇନେ ଇଟା ଦେଖୁନ୍, କଷ୍ଟାର୍ଡ ଟିକେ ଇଟା ବନଉଥିଲୁ, ତ ନିଜେ ସବୁ ଇଟା କଟାକୁଟି କରୁଛନ୍, ଯାହା ବି ଫ୍ରୁଟ୍ସ ପତର୍। ଆଉ ତାହାକୁ ଫ୍ରୁଟ୍ସ କାଟବାଟା ବହୁତ ସଉକି ଲାଗ୍ସି, ତ ନିଜେ ସବୁ କାଟିଛନ୍ ଇଟା। ତ ଯାହା ବି ଥିଲା, ଅଙ୍ଗୁର ପାଚି ଯାଇଥିଲାନ, ତ ପୁରା ଟିକେ ନ ଇଟା କଦଳୀ, ସେଓ, ଆଉ ତାପରେ ଡ୍ରାଏ ଫ୍ରୁଟ୍ସରେ ଥିଲା ଇଟା ଆଲମଣ୍ଡସ୍ ଆଉ କାଜୁ ଆଉ ଡାଲିମ୍ବ। ମତେ ସବୁ ଫ୍ରୁଟ୍ସ ଭିତରୁ ଡାଲିମ୍ବଟା ବହୁତ ଭଲ୍ ଲାଗ୍ସି। ତ ଏନେ ଇଟା ଦେଖୁନ୍, କଷ୍ଟାର୍ଡ ତ ହେଇଯାଇଥିଲାନ ରେଡ଼ି। ଆଉ ତାଙ୍କର୍ ଲାଗି ଅଲଗା ମୁଇଁ କରିଦେଇଥିଲି, ବିନା ଚିନି, ମାନେ ସୁଗର ଫ୍ରି ଦେଇକିରି, ଆଉ ଇଆଡ଼େ ଇଟା ଚିନି ପକେଇକରି। ତ ଫ୍ରେଣ୍ଡସ୍, ଇଟା ମୁଇଁ ଆଗରୁ ସର୍ଟଟେ କରିଥିଲି, ସେଥିରଟା ଏ, ଆଉ ଭଲ୍ ଲାଗଲା ତ ନେକ୍ସଟ ଫେରିକା ଇଟା ମୁଇଁ ବନେଇଥିଲି। ଆଉ କପଡ଼ା ଲତା ହେନ୍ତା ଏକା ରଖିଦେଇଥିଲି, ଦଶହରାରେ ଆନଲାଟା ମାନେ ବି ଆର୍ ଇଆଡ଼େ ସିଆଡ଼େ ହେଇକିରି ସବୁ ଥିଲା। ତ ଚାଲୁନ୍, ଆଜି ଟିକେ ଅର୍ଗାନାଇଜ୍ କରିଦେଉଁ, ସବୁକେ ଟିକେ ସେଟିଂ କରିକିରି ରଖିଦେସି ମୁଇଁ। ଆଉ ଶାଢ଼ୀ ମାନେ ଟିକେ ଦେଖଉଛେଁ, କେନ୍ଟା ଆନିଥିଲି କାଣା ଯେ, ପୁରା ସାଦା ଏକା। ତ ଯାହା ବି ଅଛେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ ସେଟା। ବହୁତ ଦିନ ହେଲା ଭାବୁଥିଲି ଶାଢ଼ୀ ଟିକେ ଦେଖାମି ବୋଲିକିରି, ବାକି ହେନ୍ତି ଏକା ଥୁଇ ଦେଇଥିଲି। ତ ଏଇଟା ଦେଖୁନ୍, ସିନ୍ଥେଟିକ୍ ଶାଢ଼ୀଟେ। ଆଉ ହେନ୍ତା ଏକା ପ୍ଲେନ୍ ଅଛେ, ବାକି ମତେ ବହୁତ ଭଲ୍ ଲାଗ୍ସି। ମୋର୍ ପାଖେ ଯାହା ବି ଅଛେ, ଯେତ୍କି ବି ଅଛେ, ସେଟା ମତେ ବହୁତ ଭଲ୍ ଲାଗ୍ସି, ଆଉ ସେଥିରେ ମୁଇଁ ବହୁତ ଖୁସ୍ ଅଛେଁ ବି ପୁରା। ତ ଏଇନେ ଦେଖୁନ୍ ଏଇଟା, ଆଉ ଏଇଟା ଫେନ୍ସି କଟନ୍ ବାଗିର୍ ଅଛେ, ଆଉ ଇ କଲର୍ ମୋର୍ ପାଖେ ନାଇଁ ବି ଥାଇ। ଆଉ ମୋର୍ ବନି ନେଇଛେ ତାର୍ ସିମେଣ୍ଟ କଲର୍। ଆଉ ତାରଟା ମୁଇଁ ସୁଟ୍ କରି ନାଇଁ ପାରଲିନ। ଆଉ ଏଇଟା ଗୁଟେ ବି, ଏଇଟା ବି ହେନ୍ତା କଟନ୍ ବାଗିର୍ ଏକା ଅଛେ। ତ ଏଇଟା ଅଛେ, ପିସ୍ତା କଲର୍‌ର ଅଛେ। ଆଉ ତାର୍ ବ୍ଲାଉଜ୍ ପିସ୍ ସମାନ ଦେଇଛେ, ତ ଏଥିରେ ଅଲଗା ବ୍ଲାଉଜ୍‌ଟେ ମୁଇଁ ସିଲାମି ବୋଲିକିରି ଭାବୁଛେଁ। ଆଉ ଏଇଟା ଦେଇଥିଲେ ମୋର୍ କାକା ଘରେ, ସବୁ ବର୍ଷ ଦେସନ୍ ଏକା ଦଶହରାରେ। ଆଉ ଏଇଟା ତିନି ଭଉଣୀ ଲାଗି ପୁରା ସମାନଟା ଅନା ହେଇଛେ ବେଲେ ଏଇଟା ଖୁଡ଼ି ଘରେ ଯେନ୍ ଦେଇଛନ୍ ପୂଜାକେ, ରିକିକେ ଆଉ ମତେ ପୁରା ସମାନଟା। ତ ତିନି ଭଉଣୀ ଥରିକେ ପିନ୍ଧମୁ ବୋଲିକିରି ଏଇଟା କଥା ହଉଛୁଁ। ଆଉ ଏଇଟା ଦେଖୁନ୍, ଏଇଟା ବି ଖୁଡ଼ି ଘରେ ଦେଇଥିଲେ ଏକା କଟନ୍ ଶାଢ଼ୀ, ସାନ ଖୁଡ଼ି ଘରେ। ଆଉ ଦଶହରାରେ ଯିବେ ତ ସବୁଆଡ଼ୁ ତ ମିଲସି ଏକା। ଆଉ ଏଇଟା ଦେଖୁନ୍ ସମ୍ବଲପୁରୀଟେ। ଆଉ ସମ୍ବଲପୁରୀଟା ବ୍ଲାକ୍ କଲର୍ ତ ପ୍ରାୟ ଏକା ଆଏସି। ଆଉ ଏଇଟା ଦେଖୁନ୍ ମୁହଁ ଅଛେ, ଆଉ ଏନ୍ତା ବ୍ଲାଉଜ୍ ପିସ୍ ଗ୍ରୀନ୍ ଅଛେ। ତ ଏଇଟା ତ ମାନେ ସବୁ ହେନ୍ତା ଏକା ଥିଲା। ଆଉ ବେଡ଼୍‌ରେ କେନ୍ତା ପକେଇଛେଁ ଦେଖୁନ୍ ସବୁ ଏଇଟା। ତ ଦେଖିଲେ ଫ୍ରେଣ୍ଡସ୍, ଏଇଟା ଥିଲା ଶାଢ଼ୀ ମାନେ, ଆଉ ମୁଇଁ କେନ୍ତା କରିଛେଁ ଅବସ୍ଥା ଟିକେ ଦେଖୁନ୍। ଆଉ ଦଶହରାରୁ ଆସ୍ଲା ଦିନୁ ଏକା ନାଇଁ ରଖବାର୍ ଯେନଟା ସେନେ। ତ ଯେନ୍ଟା ସିଲାବାର୍ ଅଛେ ସବୁ କାଢ଼ି ଦେସି, ଆଉ ଯେନଟା ଯେନେ ରଖବାର୍ କଥା ସବୁ ଟିକେ ରଖି ରୁଖା ଦେସି। ଆଉ ତାରପରେ ବାକି କାମ୍ ଧନ୍ଦା ଯାହା ଅଛେ କର୍ମା। ଆଉ ଫ୍ରେଣ୍ଡସ୍, ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଲାଗି ଆଜି ଗୁଟେ ଜିନିଷ୍ଟେ ହେଇଛେ, ଦେଖୁନ୍। ଆଉ ମୋର୍ ଦୁହି ଛୁଆ ଆଉ ମୋର୍ ହଜବେଣ୍ଡ ଯାଇକରି ଆନିଛନ୍ କେକ୍, ବର୍ଥଡେ କେକ୍। ତ ମୋର୍ ଲାଇଫ୍ରେ ମୁଇଁ କେବେ ବି କେକ୍ ନାଇଁ କାଟିଥାଇ, ସତ୍ କହେବାର୍ ଲାଗି ଗଲେ। ଆଉ ବହୁତ୍ ଖୁସ୍ ଲାଗଲା, ଇମୋସନାଲ୍ ଲାଗିଗଲା ପୁରା। ଆଉ ଯେନ୍ ଜିନିଷ୍ଟେ ଆଶା ନାଇଁ କରିଥିବେ, ଆଉ ଏଇଟା ମତେ ସରପ୍ରାଇଜ୍ ମିଲିଗଲା ପୁରା। ଛୋଟ୍ କେକ୍ଟେ, ବାକି କାଁ କରବେ, ଛୋଟ୍ ଛୋଟ୍ ଜିନିଷ୍ରେ ବି ବହୁତ୍ ଖୁସି ମିଲସି ଘାଏ ଘାଏ। ଆଉ ଯେନ୍ ଜିନିଷ୍ ଆଶା ନାଇଁ କରିଥିବେ, ଜୀବନରେ କେବେ ନାଇଁ କରିଥିବେ, ସତ୍ କହେବାର୍ ଲାଗି ଗଲେ ମୁଇଁ ମୋର୍ ଲାଇଫ୍ରେ କେବେ କେକ୍ ହିଁ ନାଇଁ କାଟିଥାଇ ବର୍ଥଡେ ଦିନ କି କିଛି ନାଇଁ। ଆଉ ଯାହା ହଉ, ମୋର୍ ଦୁଇ ଛୁଆର୍ ଲାଗି ଆଉ ମୋର୍ ହଜବେଣ୍ଡ ଲାଗି ତ ମୁଇଁ ସ୍ପେସିଆଲ୍ ଏ ବାଗିର୍ ଲାଗଲା। ଆଉ ବହୁତ୍ ଖୁସି ଲାଗଲା, ବହୁତ୍ ଖୁସ୍ ଲାଗଲା ପୁରା। ଆଉ ଏନେ ଦେଖୁନ୍, ଏଇଟା କେକ୍ଟେ ଆନିଥିଲେ ମୋର୍ ଦୁହି ଛୁଆ। ଆଉ ଏନେ ଏଇଟା Happy, ଫୁକ। Happy birthday to you. Happy birthday to you. Happy birthday to you, dear ma. Happy birthday to you. ଆଉ ଘାଏ ଘାଏ ଆଖିରୁ ଲୁହ ବାହାରି ଯାଏସି, ବାକି ସେଟା ଖୁସି ରହେ। ଗୁଟେ ଗୁଟେ ଟାଇମ୍ ହେନ୍ତା ଆଏସି ନ ଜୀବନରେ। ତ ଇନେ ଏଇଟା ଦେଖୁନ୍, କେକ୍ କଟିଂ ସରିଲା, ଉତାରୁ ଚାଲିଛେ ଆମର୍ ଛୋଟିଆ ସେଲିବ୍ରେସନ୍ଟେ। ଆଉ ଏନ୍ତା ଛୋଟିଆ ଥିରେ ହିଁ ଜୀବନର ବହୁତ ବଡ଼ ବଡ଼ ଖୁସି ମିଲସି ଫ୍ରେଣ୍ଡସ୍। ଆଉ ସବୁବେଲେ ଏନ୍ତା ଟାଇମ୍ ଥାଉ ଜୀବନରେ। ଆଉ ତାରପରେ ଚାଲଲା ଆମର୍ ଫଟୋସୁଟ୍। ତ ଏଇଟା ସବୁବେଲେ ଟିକେ ହେସି ଏକା। ଆଉ ଏନେ ମୁଇଁ ଲୁକି ଯାଉଥିଲି ବୋଇଲେ ମତେ ବି ଆନ ଫ୍ରେମ୍କେ ବୋଲିକିରି ମୁଇଁ ଏଇଟା ଡୁଙ୍ଗୁଛେଁ। ତ ଏଇଟା ଥିଲା ଆଜିର ବ୍ଲଗ୍, ପୁରା ଛୋଟିଆଟେ, ବାକି ଆମର୍ ଲାଗି ଖୁସିର୍ ମୋମେଣ୍ଟ ଥିଲା ବହୁତ। ମୋର୍ ଲାଗି ତ ଥିଲା ବୋଲୁନ୍ ତ, ମତେ ବହୁତ ଖୁସ୍ ଲାଗଲା ଏଇ ଦିନଟା। ଆଉ ଇନେ ଏଇଟା ଚାଲିଛେ, ତ ଆମର୍ ରିଉର କେକ୍ ଟିକେ ଲାଗିଛେ। ତାର୍ ସାଙ୍ଗେ ଦେଖୁନ୍, ଏଇଟା ତାଙ୍କର୍ ପକେଟ୍ ମନିରୁ ସେଭିଂ କରିକିରି ମୋର୍ ଦୁହି ଛୁଆ ଆନି ଦେଇଥିଲେ ମୋର୍ ଲାଗି, ଏଇଟା ମୋର୍ ଲାଗି ସ୍ୟାଣ୍ଡେଲ୍, ଯେନ୍ଟା କି ମତେ ବହୁତ ଭଲ୍ ଲାଗଲା, ମୋର୍ ଜୀବନର ସବୁନୁ ବେଷ୍ଟ ଗିଫ୍ଟ ବାଗିର୍ ଲାଗଲା। ତ ଫ୍ରେଣ୍ଡସ୍, ଆଉ ଏତ୍କି ଏକା ଥିଲା। ନେକ୍ସଟ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ଆଉ ଏଇଟା ସେଦିନ ସକାଲର ଲଞ୍ଚ ମୁଇଁ ବନେଇଥିଲି, ତାର୍ ଭିଡ଼ିଓଟା ମୁଇଁ ଏଇଟା ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ମୋର୍ ଛୁଆମାନଙ୍କର ଲାଗି ଟିକେ କରିଥିଲି ଚିଲି ପନିର ଆଉ ଡାଲି, ଖଟା, ଆଉ ମତେ ତ ଟମାଟୋ ନାଇଁ ଭଲ୍ ଲାଗେ, ତ ହେଥିଲାଗି ଦହି ବାଇଗଣ ଟିକେ, ଆଉ ଏଇଟା ଘାଣ୍ଟ ତରକାରୀ ଟିକେ। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ବ୍ଲଗ୍ ଭଲ୍ ଲାଗଲା, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ରହିଲି ଫ୍ରେଣ୍ଡସ୍, ଆଉ ନେକ୍ସଟ ବ୍ଲଗ୍ରେ ଫିର୍ ଭେଟ୍ ପଡ଼ମା। ଆଉ ହେତ୍କି ବେଲ୍ ତକ୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। ବାଏ।